ଦେଖ, ଇଟା ମୁଇଁ ଗଣେଶ ମହାପ୍ରଭୁ ନିଜେ ଘରେ ବନେଇଛେଁ। ଆର୍ ଗଣେଶର ମୂଷା କେନ୍ତା ଲାଗୁଛେ ଦେଖ, ଖାଇବାର୍ ଲାଗି ଗଣେଶକେ ମାଗୁଛେ ଖାନା। ଦେଖ, ଇଟା ମୁଇଁ ଗଣେଶ ମହାପ୍ରଭୁ ନିଜେ ଘରେ ବନେଇଛେଁ। ଆର୍ ଗଣେଶର ମୂଷା କେନ୍ତା ଲାଗୁଛେ ଦେଖ, ଖାଇବାର୍ ଲାଗି ଗଣେଶକେ ମାଗୁଛେ ଖାନା। ଦେଖ, ଆଜି କଲର୍ କରିଛେଁ, ମୋର୍ ଗଣେଶ କେନ୍ତା ଦିଶଛନ୍। ଦେଖ, ଆଜି ମୁଇଁ କଲର୍ କରିଛେଁ ଗଣେଶକୁ। କେନ୍ତା କରି ନଡ଼ିଆ ଲଡୁ ବନେଇଛେଁ ଯେ ଚାଲୁନ୍ ଦେଖାମି। ଇଟା ଗୁଟେ ନଡ଼ିଆ ନେଇଛେଁ, ତାର୍ ଛାଲିକେ ଛଡ଼େଇ ଦେଇଛେଁ, ଏଥି କୁରି କରି ଦେଖଉଛେଁ। ନଡ଼ିଆକେ ଭାଜି ଦେମା। ଲବଙ୍ଗ ଗୁଟେ ନେମା, ଇ ଲବଙ୍ଗ ବୋଲୁଛେଁ, ଇଲାଚି। ଦେଖ, କମିଗଲାନ, ଏଥିରେ ଚିନି ଗିନେ ନେଇଥିଲି, ଏଥିରେ ଚାର୍ ଭାଗର୍ ଭାଗେ ନେଇଛେଁ ଚିନି। ଦେଖ, ଇଟା ହେଇଗଲାନ, ଇଟା ଲଡୁ ବନେଇଦେମା। ଦେଖ, ସବୁ ଲଡୁ ହେଇଗଲା। କେନ୍ତା କରି ଗଣେଶକର୍ ମୋଦକ ବନେଇଛେଁ, ଚାଲୁନ୍ ଦେଖାମି ରେସିପି। ଦେଖ, ଇଟା ସୂର୍ଯ୍ୟମୁଖୀ, ଇଟା ବେସନ୍ ଏ, ଇଟା ଅଧା କେଜିର ଅଧା ନେଇଛେଁ ଇଟା। ଇଟା 2 ଚାମଚ ବାଗି ପକେଇଦେବେ ତେଲ୍ ଆର୍ ଚଟକିମା। ଦେଖ, ଏନ୍ତା ମୁଠା କରୁଥିଲେ ମୁଠା ହଉଥିବା ଯେନ୍ତା। ଇଥେ ପାଣି ଦେଇକିରି ଗୁଲାମା। ସବୁ ଚିଟକିକି ଦେଖ, ଏନ୍ତା ଏନ୍ତା କରିଦେଇଛେଁ, ଇଟା ଛାନମା। ତେଲ୍ ଗରମ୍ ହେଲାନ, ଗୁଟେ ଗୁଟେ କି ଛାଡ଼ିଦେମା। ନାଇଁ ହୁଏ। ଦେଖ, ଏତ୍କି ହେଇଗଲା, ଏଟାକେ ଖଣ୍ ଖଣ୍ କରି ଏନ୍ତା କରିଦେମା ଆରୁ ଗ୍ରାଇଣ୍ଡର୍ ନ ପିସିଦେମା। ଦେଖ, ଏଇଟା ହେଇଗଲା। ଇଟା ଲଡୁ ବନେଇଥିଲି, ସେ କରେଇ ନ ଏକା ଇଟା ଅଧା କପ୍ ଦେଇଦେଇଛେଁ ପାଣି। ମିଲେଇଦେମା। ଦେଖୁନ୍, ଇଟା କାଜୁ ନେଇଛେଁ, ଇଟା ନଡ଼ିଆ କୁରିକି ନେଇଯାଇଛେଁ, ଆରୁ ଇଟା ଇଲାଚି ଚାର୍ ପାଞ୍ଚଟା ନେଇଯାଇଛେଁ। ଗୁଡ଼ରେ ଇ ସବୁ ଦେଇଦେମା। ବେସନ୍ ଯେନ୍ ଛାନିଥିଲା। ଦେଖୁନ୍, ଇଟା ହେଇଗଲାନ, ଲଡୁ ବନାମା। ପାଣି ହାତ ହେବେ, ନାହେଲେ ତେଲ୍ ହାତ ହେବେ ଆର୍ ଗଡ଼ବେ। ଦେଖ, କେଡ଼େ ସୁନ୍ଦର ହେଇଗଲା ମୋଦକ ଗଣେଶଙ୍କରଟା, ବହୁତ ସୁନ୍ଦର ହେଇଛେ। ଇଟା 15 ଦିନ ମାସେ କିଛି ନା ହୁଏ, ଭଲ୍ କରି କରାହେଇଛେ ପୁରା।